2025 ତୁଇ ଯଦି ଗୁପଚୁପ ଖାଇବୁ ନା କାଁ, ବୋଲେ 2 ଭରି ସୁନା ଦେବୁ, ତୋର ସାଙ୍ଗେ ଯଦି ଫାପଡ଼ି ଫୁପଡ଼ା ମାଗଲୁ ବୋଲେ ତୋର କିଡନୀ ବି ରଖମି। ହଁ, ଏଛେନ୍ ମୋର୍ ବଢ଼ିଆ, ବଢ଼ିଆ। ହଉ ଛାଡ଼, କଷ୍ଟମର ଆଇଲାନ, ରଖ ନା ତ କଷ୍ଟମର ଯିବା। ହଁ ଭାଇ, କାଣା କହ? ହଁ ଭାଇ। ହଁ। ପିଲଟ୍ କେନ୍ତା ଦଉଛୁ? ପିଲଟ୍ କେନ୍ତା ଏନ୍ତା ହାତେ ଧରି କରି ଦଉଛେଁ। ପିଲଟ୍ କେତେ ଟଙ୍କା ଦଉଛୁ କହୁଛେଁ? ପିଲଟ୍ 20 ଟଙ୍କା। ପିଲଟ୍ 20 ଟଙ୍କା ନଉଛ? ହଁ। ଇଏ ବୋ, ମରି ଯିବାଟେ ବୋ। 2000 ମସିହା ଜାନିଛୁ? କାଁ? 5 ଟଙ୍କାର 10ଟା ଗୁପଚୁପ ଦଉଥିଲେ। ହଁ, ଦଉଥିଲେ ତ। ଫେର୍ ଜାନିଛୁ, ଫେର୍ ଚେଞ୍ଜ ହେଲା ସିଷ୍ଟମ ତମର। 2005 ମସିହା ଥି ଫେର୍ 10 ଟଙ୍କାର 10ଟା ଦେଲ। ହଁ। ଫେର୍ 2010 ଥି 10 ଟଙ୍କାର ସାତଟା କଲ। ଫେର୍ 2015 ଥି 10 ଟଙ୍କାର ପାଞ୍ଚଟା କଲ। 2020 ଥି ଦୁଇଟା ଦେବ ଲେଖେ ଲାଗୁଛେ ବୋ। ନାଇଁ, ଶଲା 2020 ଥି ଯଦି ଏଛେନ୍ ଗୁପଚୁପ ପ୍ଲେଟ ଟେ ଖାଇଲୁ ନା କେଁ, ତତେ 2 ଏକର ଜାଗା ବିକବୁ, ଆର୍ ତାର୍ ପଇସା ଧରିକରି ଆଇବୁ ଆର୍ ଖାଇବୁ। ବୁଝଲୁ? ଆର୍ 2025 ଥି ଯଦି ଗୁପଚୁପ ଖାଇବୁ ନା କେଁ, ବୋଲେ 2 ଭରି ସୁନା ଦେବୁ, ତୋର ସାଙ୍ଗେ ଯଦି ଫାପଡ଼ି ଫୁପଡ଼ା ମାଗଲୁ ବୋଲେ ତୋର କିଡନୀ ବି ରଖମି। ଆର୍ 2030 ବେଲକେ ତ ତୁଇ ଖାଇ ଆସି ନାଇଁ ପାରୁ, ଖାଲି ଅନିଲ ଅମ୍ବାନୀ ଆସବା ମୋର୍ ଦୁକାନ କେ ଖାଇ। ହେତ୍କି ବଜେଟ ଅଛେ ମୋର୍। ଶଲା ତୋର କନିଆର ଲିପଷ୍ଟିକ 15 ଟଙ୍କା ନୁ 55 ଟଙ୍କା ହେଲାନ, ସୋର୍ ନାଇଁ କରବାର୍।